ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ଇଭିନିଂ, ଜୁହାର, ଜୟ ମା ସମଲେଇ, ଜୟ ସୁଲିଆ ବୁଢ଼ା। ଆଜି ହେଇଗଲାନ ଗୁରୁବାର, ଆର୍ ଟାଇମ୍ ହେଇଗଲାନ 6 ବାଜିଗଲାନ, ଆର୍ ମେଘ ମେଘ ପୁରା କେନ୍ତା ମେଘ ମେଘ ନାଇଁ, ପୁରା ମେଘ ଢାପି ଦେଇଛେ ଆମର୍ ଇନେ। ଆର୍ ଭୁରି ଗୁଟେ ଗୁଟେ ପଡ଼ଲାନ ତଲେ, ଦେଖୁନ୍ ଇଟା। ଆର୍ ଇହାଛିନ୍ ଇଟା ମାନେ ଗୁପଚୁପ୍ ଖାଇବାକେ ମନ୍ କଲେ ଯେ ହେଟା ଗୁପଚୁପ୍ ଛାନି ଦେମି, ତେତେଲ୍ ଝୋଲ୍ ହେଟା ବନାଲିନ। ଆରୁ ମାନେ ଇଟା ଉଛଲଉଛନ୍ ଆଲୁ ଛୁକା, ଆଲୁର ଛୁକା। ଗୁପଚୁପ୍ ଖାଇବେ ବୋଲି କାମରେ ଲାଗି ପଡ଼ିଛନ୍। ଆଲୁର ଛୁକା ହିଟଉଛନ୍। ବାବୁ ବୋଲଛେ ମୁଇଁ ଆଲୁ ଚିଟକିମି ବୋଲଛେ, ଆର୍ ନନି ବି। ଦେନିନ ଇଟା ତେତେଲ୍ ଖଟା, ଆରୁ ପୁରୁଣା ତେତେଲ୍ କିନି ଟିକେ କଲା ଦିଶଛେ, ହେଥିଲାଗି ସଫା ନି ଦିଶବାର୍। ଇନେ ଦେଇଛେଁ ଚଟନି ପତର୍ ବାଟି କରି, ମିର୍ଚା, ତାପରେ ଯେ କାଣା ଗା ଇଟା, ଅଦା ଟିକେ ବାଟି କରି ଦେଇଛେଁ। ଛାନବାର୍ ଲାଗି କଢ଼େଇ ବସେଇ ଦେନିନ। ଲାଇନ୍ ତ ନିନ ପଲେଇ ଗଲାନ, ମେଘ ବାଦଲକେ ଦେଖିକରି ଡରି କରି ପଲେଇ ଗଲାନ ଲାଇନ୍। ଇନେ ବଲାଙ୍ଗୀର ଯାଇଥିଲି, ଗୁପଚୁପ୍ ପେକ୍ଟେ ଆନି ଦେଇଥିଲି ବେଲେ ଦେଖିକରି ତ ନି କହନ। କାଲିର୍ କହୁଥିଲେ, କାଲିର୍ ପାପଡ଼ ବନାଲି, କରିଦେଇ ନି ପାରଲି, ଆଜି କରିଦେସି ନ ହେଟା ବୋଲଛେ। ଦେଖିକରି ନି ଖାଏ ବଏଲା ଲୋକ୍ ବି ଖାଏବା, କେଡ଼େ କେଡ଼େ ହଉଛେ ମସ୍ତ। ଆର୍ ଏନ୍ତା ପ୍ୟାକେଟ୍ରଟା ନା ଏନ୍ତା ମସ୍ତ ଦେଖାଏସି ସବୁବେଲେ। ପାର୍ଟି ଲାଗି ସବୁ ଜିନିଷ୍ ରେଡି ହେଇଯାଇଛେ, ଆର୍ ଗୁପଚୁପ୍ ଖାଇବାର୍ ଲୋକ୍ ବି ଇଟା ରେଡି ହେଇକରି ଜୁଗିଛନ୍। ଗୁପଚୁପ୍ ଖାଇବାର୍ ଲାଗି ଦନା ମାନେ ଧରିକରି ବସିଛନ୍। କାଣା रहा नहीं जाता? କାଣା रहा नहीं जाता ରେ? ସବୁ ଆଉଛେ କି ନି ଆଏବାର୍? ମିର୍ଚା ରେଟ୍ ନି ଜାନବାର୍। ଲାଗି ପଡ଼ିଛନ୍ ଯାରଟା ସେ ବନେଇକରି ଖାଇବାର୍ ଥି। ଆର୍ ଆଜ୍ଞାକେ ମୁଇଁ ବନେଇକରି ଦେଲେ ଯେ ଖାଉଛନ୍ ମହାରାଜ କିନି ସେଟା। ଭଲ୍ ଲାଗୁଛେ ରେ ବାବୁ? ପୁରା ଭଲ୍। ସେଓ ଟିକେ ବିଡ଼ା ଦଉଛନ୍ ତାର୍ ବାପା।